ନମସ୍କାର, ମୁଇଁ ରାଜୀବ ସଗରିଆ। ଆପଣମାନଙ୍କୁ ମୁଇଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଜରିଆକେ ସ୍ୱାଗତ କରୁଛେଁ। ଆପଣମାନେ ଆମକୁ ପସନ୍ଦ କରୁଛନ୍, ଗ୍ରହଣ କରୁଛନ୍, ଇଟା ଆମର୍ ସବୁଠାନୁ ବହୁତ ବଡ଼ ଖୁସିର କଥା ଏ। ଆଜି ଆମେ ଚର୍ଚ୍ଚା କର୍ମା, ଶ୍ରମିକମାନେ ଏବେ ବି ଚାଲୁଛନ୍, ତାଙ୍କର ଖାଦ୍ୟ, ଔଷଧ କି ଶୌଚ ବିଶ୍ରାମ ଆଦିର କଥା କେହି ବି ଚିନ୍ତା ନାଇଁ କରବାର୍। ବୋଲବମ୍ କାବଡ଼ିଆ ଉପରେ ଆକାଶ ମାର୍ଗନୁ ଫୁଲ୍ ପକା ହଉଛେ, ଆରୁ ଇ ଯେନ୍ ଚାଲୁଥିବାର ଶ୍ରମିକମାନଙ୍କୁ ଆଡ଼ାଖି ନାଇଁ ଦେଖବାର୍। ଇ ଦୁଇଟା ଘଟଣାକେ ଆମେ ଯଦି ଦେଖମୁ ବେଲେ, ଇତାର ଅନ୍ତରକେ ଆମେ ଯଦି ଦୃଷ୍ଟି ଦେମା ବେଲେ, ବ୍ୟବସ୍ଥା ଉପରେ ନିଶ୍ଚିତ ଗୁଟେ ପ୍ରଶ୍ନ ଆସବା। ଯଦି ଗୁରୁଦ୍ୱାରା, ମନ୍ଦିର, ମସଜିଦ୍, ବିଭିନ୍ନ ସାମାଜିକ ଅନୁଷ୍ଠାନ, ଗାଁର ଲୋକ, NGO, ଇମାନେ ଯଦି ଇ ଶ୍ରମିକମାନଙ୍କର ଲାଗି କିଛି ବ୍ୟବସ୍ଥା ନାଇଁ କରତେ, ଖାଇବାର ବ୍ୟବସ୍ଥା ନାଇଁ କରତେ, ଏସବୁ ତାହେଲେ କେନ୍ ପ୍ରକାର ପରିସ୍ଥିତି ରାସ୍ତା ଉପରେ ଆମେ ସମସ୍ତେ, ସାରା ଦେଶ ଦେଖତା, ପୃଥିବୀ ଦେଖତା, ସେ କଥା ଚିନ୍ତା କରାଯାଇ ନାଇଁ ପାରେ। ଆଉ ଗୁଟେ ପରିସ୍ଥିତିର ଭୟାବହତା ଏତେ ହେଇଯାଇଛେ ଯେ ଇ ଉପରେ ଚର୍ଚ୍ଚା କରବାର୍ ଲାଗି ବି ନାରାଜ ଅଛନ୍ ବ୍ୟବସ୍ଥା ତରଫରୁ। ବଲାଙ୍ଗୀର, ନୂଆପଡ଼ା ଆଉ କଳାହାଣ୍ଡିର ପାଖାପାଖି 200 ଲୋକ୍ ମୁମ୍ବାଇରୁ ଚାଲିକରି ଆସିଛନ୍। 200-300 କିଲୋମିଟର ଗଲା ପରେ ଆମର୍ ପାଖର୍ ଜଣେ ମତେ ଫୋନ୍ କରି କରି କହିଲେ ଯେ ଆମେ ଚାଲୁଛୁଁ। ମୁଇଁ ସେନେ କିଛି ବ୍ୟବସ୍ଥା, ଗାଡ଼ି ମଟର ଏସବୁର କଥା ଯେତେବେଲେ କହେଲା ବେଲେ, ନାଇଁ, ଠିକ୍ ଅଛେ, ଆମେ ଚାଲିକରି କେବେ ଗୁଟେ ଗାଁକେ ପହଞ୍ଚି ଯିମୁ ନା। ବେଲେ ଲୋକ୍ ଆଉ କାର୍ ଉପରେ ବିଶ୍ୱାସ, ସେମାନେ ତ କାର୍ ଉପରେ ପହଲା ବିଶ୍ୱାସ ନାଇଁ ଥାଇ, ସେମାନେ ବିଶ୍ୱାସ କରବାର୍ ଲାଗି ଏଖା ନାରାଜ ଅଛନ୍। ଆଉ ବିଶ୍ୱାସ ଏକା ନାଇଁ ତାଙ୍କର ଉପରେ, ବ୍ୟବସ୍ଥା ଉପରେ କି କିଏ ଗୁଟେ ଆମକେ କିଛି କରିଦେବା। ସରକାର ରେଲଗାଡ଼ି ଚଲଉଛନ୍, ଲୋକ୍ ନିଜେ ନିଜେ ଚାଲିକରି ଆସୁଛନ୍, ଫିରୁଛନ୍, ଆରୁ ଗାଡ଼ି ମଟର ନିଜେ ଯେନ୍ଟା ଭଡ଼ା କରି କରି ଆସୁଛନ୍। ତ ଇ ଯେନ୍ ଆସବାର୍ ଲୋକମାନକେ ଆମେ ଓଡ଼ିଶାର କଥା ଦେଖାଯାଉ, ସରକାରୀ ହିସାବନେ 2,14,373 ଲୋକ୍ ଆଜି ପର୍ଯ୍ୟନ୍ତ ପହଞ୍ଚିଛନ୍। ଆଉ ଓଡ଼ିଶା ତି 6798 ଗ୍ରାମ ପଞ୍ଚାୟତରେ 15,892 କ୍ୱାରେଣ୍ଟାଇନ୍ ସେଣ୍ଟର କରାହେଇଛେ। ଆଉ ସେନ 7,02,900 ଶଯ୍ୟା ପ୍ରସ୍ତୁତ ହେଇଛେ, ଏମାନେ ଆସବାର୍ ଲାଗି, ଆସଲେ ସେମାନଙ୍କୁ ରଖବାର୍ ଲାଗି। ହେଲେ ଆମେ ଯେତେ ବଡ଼ ଗୁଟେ ଆପଦା ଆସବା, ତାହାକେ ସାମ୍ନା କରବାର୍ ଲାଗି ପ୍ରସ୍ତୁତ ହେଇକରି ଅଛୁଁ। ପ୍ରବାସୀ ଫିରଲା ପରେ ରୋଗୀ ସଂଖ୍ୟା ବଢ଼ିଛନ୍, ଇଟା ସତ୍ କଥା ହେ। କିନ୍ତୁ ବ୍ୟବସ୍ଥା ଯେନ୍ କ୍ୱାରେଣ୍ଟାଇନ୍ ସେଣ୍ଟର ଏସବୁ କରି କରି, ଯେନ୍ ଗୁଟେ ହସ୍ପିଟାଲ କରି କରି ଯେନ୍ ବ୍ୟବସ୍ଥା କରିଛନ୍, ସେ ଭିତରେ ଲୋକ୍, ସାଧାରଣ ଲୋକ୍ ଟିକେ ଭୟନୁ ମୁକ୍ତ ଅଛନ୍। ଆଉ ମହାମାରୀ ବେଲକେ ଏସବୁ ଅସୁବିଧା ହେବା, କିନ୍ତୁ ଇ ଯେନ୍ ଅସୁବିଧା ଭିତରେ ଲାଭ କ୍ଷତି ଅପେକ୍ଷା ଜୀବନ ମୂଲ୍ୟକେ ଅଗ୍ରାଧିକାର ଦିଆଯିବାଟା ସବୁଠାରୁ ବଡ଼ କାମ ଅଛେ। ଚାଲୁଥିବା ଲୋକମାନଙ୍କର ଯନ୍ତ୍ରଣା, ବିଭିନ୍ନ ରାଜ୍ୟ ସରକାର ରେଲଗାଡ଼ିକେ ଫିରେଇ ଦେବାରଟା, ଶ୍ରମିକ ଆଇନର ନିଷ୍ଠୁର ପରିବର୍ତ୍ତନ ଯେନ୍ କରାହେଇଛେ, ନିୟୋଗ କି ଅନୁଷ୍ଠାନ କି ବ୍ୟକ୍ତି ଦ୍ୱାରା ଶ୍ରମିକମାନଙ୍କୁ ଗାଁକେ ଫିରଲା ବେଲେ ସେମାନେ ପିଟି ମାରିକରି ସେମାନକେ ଅଟକଉଛନ୍। ଆଉ ଏବେ ତ ଇଏ ତାମିଲନାଡୁର ଗୁଟେ ଖବର ଆସିଛେ, 350 ଲୋକ ଓଡ଼ିଶା ଆସିଛନ୍। ସେମାନେ ଯେତେବେଲେ ଓଡ଼ିଶାକେ ଫିରବାର୍ ଲାଗି ଚାହିଁଲେ, ସେମାନେ ବିଶେଷ କରି ନୂଆପଡ଼ା ଆଉ ବଲାଙ୍ଗୀର ଜିଲ୍ଲାର, କିନ୍ତୁ ପଶ୍ଚିମ ଓଡ଼ିଶାର ଦୁଇ ଜଣ, ଆଠ ଜଣ, 50 ଜଣ କରି କରି ସାରା ପଶ୍ଚିମ ଓଡ଼ିଶାର ପ୍ରାୟ ସବୁ ଜିଲ୍ଲାରୁ ସେନ ଶ୍ରମିକ ଅଛନ୍। ସେମାନେ ଫିରଲା ବେଲେ ସେମାନଙ୍କୁ ବାଧ୍ୟ କରି କରି ରଖା ହଉଥିଲା ସେନ ଏବଂ ଗୁଟେକେ ପିଟି କରି ଲହୁଲୁହାନ କରେଇ ଦେଇଛନ୍। ତ ଇ ଯେନ୍ ଇ ପରିସ୍ଥିତି ମାନେ ଯେନ୍ଟା ରାଜ୍ୟ ସରକାରର ରେଲ ଗାଡ଼ିକେ ଅଟକାବାରଟା, ଏମାନଙ୍କୁ ଦମନ କରବାରଟା, ସେ ମାଲିକମାନଙ୍କର ଦ୍ୱାରା ଦମନ କରା ହେବାରଟା, ତାରପରେ ଇଏ ଯେନ୍ ବିଭିନ୍ନ ଖବର ମାନେ ଆସୁଛେ, ଶ୍ରମିକ ଆଇନକେ ନିଷ୍ଠୁର ପରିବର୍ତ୍ତନ କରବାରଟା, ଇ ସବୁ ଖବର ଯେନ୍ ଆସୁଛେ, ଆମକୁ ଗୁଟେ ଦ୍ୱୈତ ନାଗରିକତା ଉପରେ ଇଙ୍ଗିତ କରୁଛେ। ଦେଶର ଇ କୋଟି କୋଟି ଚାଲୁଥିବାର ଲୋକ୍, ଯେନ୍ମାନେ ଚାଲୁଛନ୍, ସେମାନଙ୍କର ଭିତରୁ ଆଜି ଆମେ ସେ ଗୋଷ୍ଠୀର କଥା ହେମା, ଯେନ୍ମାନଙ୍କୁ ଆମେ ସାଧାରଣତଃ ଦାଦନ ହିସାବେ ଚିହ୍ନସୁଁ। ଦାଦନ ଶ୍ରମିକମାନେ 6ରୁ 8 ମାସ ପ୍ରବାସ କରି କରି ରହେସନ୍। ଆଉ ସେନେ ସର୍ଦାରରୁ ଅଗ୍ରିମ ନେସନ୍। ସେମାନେ କାମ କରି ଯିବେ, ରହେବାର୍, ଖାଏବାର୍ ତ ଅତି ନିକୃଷ୍ଟ ବ୍ୟବସ୍ଥା ସେନେ ଥିସି। ଔଷଧ ତ ଗୁଟେ ସୋଫିଷ୍ଟିକେଟେଡ୍ ଜିନିଷ୍ ଏ ସେନେ। ତ ଇନେ ଏମାନେ ରହେବେ, ଆରୁ ଭାଷା ନାଇଁ ଜାନବାର୍ ଗୁଟେ ଅଞ୍ଚଳରେ ରହେବେ, ଆର୍ ସେମାନେ ଦୀର୍ଘ ଦିନ ଖାଲି ଶ୍ରମ କରି କରି ରହେବେ, ତାର୍ ଉପରେ ଯାତନା, ତାର୍ ଉପରେ ନିର୍ଯାତନା ଏମାନଙ୍କୁ ଦିଆ ହଉଛେ। ବେଲେ ଇ ସବୁକେ ଦେଖିଲେ ଦାଦନ ମାନଙ୍କର ମାନବ ଜୀବନ ମୂଲ୍ୟଟା କେତେ ନିକୃଷ୍ଟ ସ୍ତରର ଏ, ଇଟା ବୁଝି ହଉଥିବା। ଇତାର ପ୍ରତିବଦଲନେ ବ୍ୟବସ୍ଥା ଏକଦମ ଚୁପ୍ ରହିଛେ। ଶ୍ରମ ଆଇନର ଅମାନୁଷିକ ପରିବର୍ତ୍ତନ ହଉଛେ କହିଥିଲି, ଅର୍ଥାତ୍ ତୁମେ କାମ କରବ, ଆଉ କାମ କରି ନାଇଁ ପାରଲେ ମରିଯିବ। ଇତାରନୁ ଅଧିକା ତମର ଲାଗି ଆଉ କିଛି ନାଇଁ, ଯେନ୍ଟା କି ବ୍ୟବସ୍ଥାର ଜବାବ ଏନ୍ତା ହେଇଯାଇଛେ। ମୁଖ୍ୟତଃ ଇଟା ଗଢ଼ବାର୍ ଲାଗି ଯେନ୍ମାନେ ଯାଉଛନ୍, ଦେଖାଯାଇଛେ ସେମାନେ ଆନ୍ଧ୍ରପ୍ରଦେଶ, ତାମିଲନାଡୁ, କର୍ଣ୍ଣାଟକ ଆଦି ରାଜ୍ୟ ସରକାରନୁ ଗୁଟେ ଗୋତି ଶ୍ରମିକ ସାର୍ଟିଫିକେଟ୍ ଆନିକରି ସେମାନେ ଆସିଛନ୍। ଅତୀତରେ ବହୁତ ହଜାର ହଜାର ସଂଖ୍ୟାରେ ଗୋତି ଶ୍ରମିକ ସାର୍ଟିଫିକେଟ୍ ଆନିକରି ସେମାନେ ଆସିଛନ୍। ଆଭିଧାନିକ ଅର୍ଥନେ ଦାଦନ ବଇଲେ ସେଟା ଅଗ୍ରିମ ନେଇକରି କାମ କରି ଯିବାରଟାକେ ଦାଦନ ବୋଲିକରି କୁହାହେସି। କିନ୍ତୁ ଇନେ ଆମେ ଦେଖୁଛୁଁ ଯେ ଗୋତି ଶ୍ରମିକ ସାର୍ଟିଫିକେଟ୍, ବଣ୍ଡେଡ୍ ଲେବର ସାର୍ଟିଫିକେଟ୍ ସେମାନେ ଧରିକରି ଆସୁଛନ୍, ଫିର୍ ଦାଦନ ବୋଲିକରି କୁହାହଉଛେ। ତାରପରେ Bonded Labour System Abolition Act 1976, 1976ରେ ବଣ୍ଡେଡ୍ ଲେବରର ବ୍ୟାଖ୍ୟା କଲା ବେଲେ ସେମାନେ ଗୁଟେ କଥା କହିଛନ୍, ସେନେ ଗୁଟେ କଥା ଲେଖା ହେଇଛେ ଯେ ଶ୍ରମ ବ୍ୟବସ୍ଥାନେ ଆଂଶିକ ରୂପନେ କି ବାଧ୍ୟ କରି ସାହୁକାରର ଭାଗିଦାରୀ ରହେବା ଆଉ ସେନେ ଶ୍ରମିକ ସଙ୍ଗେ ଲିଖିତ ଗୁଟେ ଡିଡ୍ ହେବା, ଗୁଟେ ଜମାନବନ୍ଦୀ ଲେଖା ହେବା, ସେନେ ଲିଖିତ ହଉ କିମ୍ବା ମୌଖିକ ହଉ। ଆଉ ଶ୍ରମ ନେବାରଟା, ଯିଏ ଶ୍ରମ ନେବା, ସେ ଶ୍ରମ ଦେବାର ଲୋକର ବଂଶଜ ହଉ କି ତାର ପୂର୍ବ ପୁରୁଷ ହଉ, ଇମାନେ ଗୁଟେ ଋଣ ନେଇଥିବେ, ଲାଗ ନେଇଥିବେ, ଆଉ ତାହାକେ ସେ ଶ୍ରମ ଆକାରରେ ସୁଝବା। ଇଟାକେ ଦେଖିଲେ ଇଟା ଗୋତି ଶ୍ରମିକର ଇଟା ବ୍ୟାଖ୍ୟା ଇନେ କରାହେଇଛେ। ତ ଇ ଗୋତି ଶ୍ରମିକ, ଦାଦନ ଶ୍ରମିକ, ଇ ଯେନ୍ ବ୍ୟାଖ୍ୟା ଅଛେ, ଇ ବ୍ୟାଖ୍ୟାରେ ଯେନ୍ ଖୁଦ୍ ସେ ଅଞ୍ଚଳର ରାଜ୍ୟ ସରକାର ଯେନ୍ ଗୋତି ଶ୍ରମିକ ବଣ୍ଡେଡ୍ ଲେବର ସାର୍ଟିଫିକେଟ୍ ଗୁଟେ ଗୁଟେ ଦେଇଛନ୍, ସର୍ଦାରମାନଙ୍କର ପାଖୁ ଅଗ୍ରିମ ନେଇକରି ଗୁଟେ ଅଜଣା ରାଜ୍ୟକେ ସେମାନେ ଯାଉଛନ୍ କାମ କରବାର୍ ଲାଗି। ଇତାର ଉପରେ ନିର୍ଯାତନାର ଯେନ୍ ଖବର ଆସୁଛେ, ଇ ସବୁକେ ଦେଖିଲେ ଦାଦନ ଶ୍ରମିକ, ଗୋତି ଶ୍ରମିକମାନଙ୍କର ଉପରେ ପୁନଃ ବିଚାର ହେବାର ଉଚିତ। ଗୁଟେ ସଂଜ୍ଞା ଆଇନତଃ ତିଆର ହେବାର ଉଚିତ। ବର୍ତ୍ତମାନ ପରିସ୍ଥିତିନେ ଶ୍ରମିକମାନଙ୍କର ସଂଖ୍ୟା ଆରୁ ତାଙ୍କର ପୀଡ଼ା। ତ ଦାଦନ ଶ୍ରମିକମାନଙ୍କର ଯେନ୍ ଦୀର୍ଘ ଦଶନ୍ଧି, 2-3 ଦଶନ୍ଧି ହେଲା, ଦାଦନ ଶ୍ରମିକମାନଙ୍କର ଯେନ୍ ନେବାର କାମ କରବାର ପ୍ରକ୍ରିୟା ଯେନ୍ ଚାଲିଛେ, ସେଟାକେ ଦେଖମା, ଆଉ ଗୋତି ଶ୍ରମିକ ଆଇନକେ ଦେଖମା, ତାହେଲେ ଆମେ ଗୁଟେ ବିଭିନ୍ନ ବିରୋଧାଭାସ, ସେ ଦାଦନମାନଙ୍କର ଭିତରୁ ଏଖା ଗୋତି ଶ୍ରମିକ ସାର୍ଟିଫିକେଟ୍ ନେଇକରି ଆସୁଛନ୍। ତ ଇନ ଗୁଟେ ଯେନ୍ମାନେ କେବିକେ ଆଉ ପାଖର ପାଖର ଜିଲ୍ଲା ଆଉ ଛତିଶଗଡ଼ରୁ ଯେନ୍ମାନେ ଦକ୍ଷିଣ ରାଜ୍ୟକେ ଦାଦନ ଖଟବାର୍ ଲାଗି ଯାଉଛନ୍, ସେମାନେ ଯେନ୍ ପରିସ୍ଥିତିରେ ଯାଉଛନ୍ ଆଉ ଯେନ୍ ସଂଖ୍ୟାରେ ଯାଉଛନ୍ ସେମାନେ, ତ ଇମାନଙ୍କର ଗୁଟେ ଆଇନଗତ ବୈଧାନିକ ଗୁଟେ ସଂଜ୍ଞା ନିରୂପଣ ହେବାର ଆବଶ୍ୟକ। ଗୁଟେ ବହୁ ସଂଖ୍ୟାରେ ଚାଲିକରି ଆସୁଛନ୍ ସେମାନେ, ସେ ସଂଖ୍ୟା ଦେଖିକରି ସରକାରମାନେ ସେମାନଙ୍କରନୁ ମୁହୁଁ ମୁଡ଼ି ନେଇଛନ୍, ଯେନ୍ତା କି ଏବେ ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ, 12 ଘଣ୍ଟା ଶ୍ରମ କରବେ, ଶ୍ରମ ଆଇନକେ ଏବୋଲିଶ କରାହେବା, ଗୁଟେ ପରେ ଗୁଟେ ସମସ୍ତେ ସେ ଜିନିଷକେ ଫଲୋ କରୁଛନ୍ ରାଜ୍ୟ ସରକାରମାନେ। ତ ଇ ସବୁ ଦେଖିଲେ ଆମକୁ ଲାଗୁଛେ ଯେ ଶ୍ରମିକମାନଙ୍କର ଉପରେ ଚିନ୍ତା କରବାର ଅପେକ୍ଷା ସେମାନଙ୍କର ଶ୍ରମକେ ଶୋଷଣ କରବାରଟା ହଉଛେ ସବୁଠାନୁ ଉତ୍ତମ କଥା, ଯାର ଫଲନେ କି ଆମେ ବିଦେଶ ପୁଞ୍ଜି ନିବେଶକେ ପ୍ରଶ୍ରୟ ଦେଇ ପାରମୁ ଏବଂ ବିଭିନ୍ନ କଥା ଅଛେ ସେଟା, ଯେନ୍ଟା କି ବହୁତ ଉଚ୍ଚା ଧରଣର ରାଜନୀତି ସେଟା କରୁଛନ୍ ସେମାନେ। ତ ଇ ଯେନ୍ ଦେଖାଯାଇଛେ, ଇ ପରିସ୍ଥିତି ଯେନ୍ ଦେଖାଯାଇଛେ ଯେ ସେମାନଙ୍କର ଉପରେ ଚିନ୍ତା କରବାର ଅପେକ୍ଷା ତାଙ୍କର ଶ୍ରମକେ ଶୋଷଣ କରବାରଟା ହଉଛେ ସବୁଠାନୁ ବୁଦ୍ଧିମାନୀର କାମ। ତ ଇ ପରିସ୍ଥିତି ଯେନ୍ ଅଛେ, ଇ ପରିସ୍ଥିତିକେ ମୁକାବିଲା କରବାର୍ ଲାଗି ନିଶ୍ଚିତ ଭାବେ କୌଣସି ସଚେତନ ନାଗରିକକେ ଇ କଥାଟା ବହୁତ ବାଧବା, ଅଖରିବା ତାହାକେ। ତ ଗୁଟେ ସଚେତନ ନାଗରିକ ଅଛନ୍, ଆମର ସମ୍ବିଧାନ ଅଛେ, ଗୁଟେ ରାଷ୍ଟ୍ର ପରିଚାଲିତ ହେବା ସେନ ସମ୍ବିଧାନ ଅଛେ। ସେନେ ରାସ୍ତାରେ ଚାଲୁଥିବା ଲୋକର ଭୋଟର ମୂଲ୍ୟ ଯେତ୍କି, ସଂସଦ ଭିତରେ ବସିଥିବାର ଲୋକର ଭୋଟର ମୂଲ୍ୟ ବି ସେତ୍କି ଅଛେ। ଆମକୁ ସମ୍ବିଧାନ ସମାନ ଅଧିକାର ଦେଇଛେ। ତ ଆମେ ଗୁଟେ ମାନବୀୟ ଚିନ୍ତାଧାରା ଆମେ କାଁ କରି କରି ନାଇଁ ପାରମା ସେନ? ତ ବର୍ତ୍ତମାନ ପରିସ୍ଥିତି ଦେଖିଲେ ଇ ସବୁ ଗୁଟେ କେନ୍ତା ଗୁଟେ ପରସ୍ପର ଭିତରେ ଗୁଟେ ଏଟା ଅଛେ, ବିରୋଧାଭାସ ଆସୁଛେ ପରସ୍ପର ଭିତରେ। ତ ଇ ତାର୍କେ ରାଜ୍ୟ ସରକାର ଯଦି ସମସ୍ତ ଶ୍ରମିକକେ ନିଜର ଅଧୀନକେ ନେଇଯାଏତା, ଆଉ ସେ ଯଦି କୌଣସି ଜାଗାରେ ଦରକାର ଅଛେ, ଏଜେଣ୍ଟ ପ୍ରକ୍ରିୟା ଠିକ୍ ଅଛେ, 79 ଆକ୍ଟ ଠିକ୍ ଅଛେ, ସେନେ ଶ୍ରମିକ ଆଇନରେ ରାଜ୍ୟର ସିଧା ସିଧା ଯଦି ହସ୍ତକ୍ଷେପ ନେଇ ରହେବାର ପର୍ଯ୍ୟନ୍ତ ଇ ସବୁ ଅସୁବିଧା ହେବା। କିଏ ଟ୍ରେନ୍ ବନ୍ଦ କରିଦେବା ତ କିଏ ଆଇନ ପରିବର୍ତ୍ତନ କରିଦେବା। ଗୁଟେ ପ୍ରଶ୍ନ ଆସିଛେ ଯେ ଶ୍ରମିକମାନେ ମାନବୀୟ ମୂଲ୍ୟବୋଧର ବାହାରେ କେଁ? ସେମାନେ ଶ୍ରମ କରି ଜାନସନ୍ ବୋଲିକରି ସେମାନଙ୍କର ଶ୍ରମକେ ଶୋଷଣ କରାହେବା, ସେମାନଙ୍କର ନିଜର କିଛି ନେଇ, ସେମାନଙ୍କର ବିଚାର ନେଇ, ସେମାନଙ୍କର ନିଜର ଲାଗି ସମୟ ନେଇ, ପରିବାର ଲାଗି ସମୟ ଦେବାର ଲାଗି ସେମାନଙ୍କୁ ଗୁଟେ ସୁଯୋଗ ନେଇ ଦିଆଯାଏ। ବେଲେ ଇ ହିସାବରେ ଆମର ମାନସିକତା, ଶାସକ ମାନସିକତାଟା ଏତ୍କି ତଲକେ ଦବି ଆସଲା ନା, ଯେନ୍ଥିନେ କି ଆମେ ଗୁଟେ ଶ୍ରମିକକେ ଗୁଟେ ମାନବ ହିସାବରେ ଗଣନା କରବାର୍ ଲାଗି। ଆମେ ଯେତ୍କି ବି ନିର୍ମାଣ ଦେଖୁଛୁଁ, ଅତୀତର ପିରାମିଡ ହଉ କି ବର୍ତ୍ତମାନ ଆମର ପଡ଼ୋଶୀର ଇନ୍ଦିରା ଆବାସ, ଇ ସବୁକେ ତିଆରି କରବାର ପଛେ ଶ୍ରମିକର ଏକା ହାତ ଅଛେ। ଆଉ ଯେତ୍କି ବି ସହର, ନଗର, ରାସ୍ତା ସବୁ ଯେତ୍କି ତିଆରି ହେଇଛେ, ସବୁ ଶ୍ରମିକ ଏକା ତିଆରି କରିଛେ। ଆଜି ଯେତେବେଲେ ଗୁଟେ ସମୂହକେ ଆପଦା ପଡ଼ଲା, ମାନବ ସଭ୍ୟତାକେ ଯେନ୍ ଆପଦା ପଡ଼ଲା, ସେ ସମୟରେ ଯେନ୍ମାନେ ଯେନ୍ ପୃଥିବୀକେ ତିଆରି କରିଛନ୍ ଶ୍ରମିକମାନେ, ସେ ଜାଗାରେ, ସେ ସହରରେ, ସେ ଅଟ୍ଟାଳିକାମାନକୁ, ସେ ସଦନମାନକେ, ସେ ଭବନମାନକେ ଇମାନେ ରହବାର୍ ଲାଗି ଜାଗା ନେଇ, ଇମାନେ ବିଶ୍ରାମ ନେବାର୍ ଲାଗି, ରହବାର୍ ଲାଗି ଜାଗା ନେଇ। ସେମାନେ ସେନୁ ଚାଲି ଚାଲି ସେ ଜାଗାକେ ପଲେଇ ଆସିଛନ୍, ଯେନ୍ ଜାଗାକେ ସେମାନେ ଅତୀତନେ ଛାଡ଼ି କରି ଯାଇଥିଲେ। ତ ନା ତ ସେମାନେ ଘରେ ରହିପାରବେ, ଗୁଟେ ରୋଜଗାର କରି କରି ଘରେ ରହିପାରବେ, ନା ସେମାନେ ପୁନର୍ବାର ସେନିକେ ଯାଇକରି କାମ କରି କରି ରହିପାରବେ। କିନ୍ତୁ ଶାସକ ଠିକ୍ କରି କରି ଜାନିଛେ, ସେମାନେ ଘରକେ ଯିବେ, ଭୁକେ ରହେବେ, ସେମାନେ ଫେର୍ ଏନିକେ କାମ କରି ଆସବେ, ସେମାନକେ ଖାଲି ଶୁଇବାର ଆର୍ ଖାଇବାର ଟାଇମ୍ ଦେଇକରି ବାକି ଟାଇମ୍ ଖଟାଲେ ବି ସେମାନେ ହଁ। ବର୍ତ୍ତମାନ ବିଚାର କରବାର ସମୟ, ଆମର ମାନବିକ ମୂଲ୍ୟବୋଧ ଏତେ ନିକୃଷ୍ଟ ହେଇଗଲା ଯେ ଆମେ ଗୁଟେ ମଣିଷକେ ମାନବତାର ଗାରିମା ଦେବାର୍ ଲାଗି, ମାନବତାର ସମ୍ମାନ ଦେବାର୍ ଲାଗି ଆମେ କୁଣ୍ଠିତ ତ ନେସେ, ଇଚ୍ଛା ବି ନୁହେଁ, ଆମେ ଏତେ ଅପଙ୍ଗ ହେଇସାରିଛୁଁ କେଁ? ନମସ୍କାର।